ପୂଜା ଝିଲି କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ସହିତ ଗୁଟେ ଚିକେନ୍‌ର ରେସିପି ସେୟାର କରମି। ତ ସେଥିର୍ଲାଗି ମୁଇଁ ଗୁଟେ କଢ଼େଇ ନେଇଛେଁ, କଢ଼େଇକେ ଗରମ ହେବାର୍ ଲାଗି ଛାଡ଼ି ଦେଇଛେଁ। ଗରମ ହେଲା ପରେ ସେନେ ସୁର୍ଷୋ ତେଲ୍ ଦେଇ ଦେଇଛେଁ, ଆଉ କିଛି ସମୟ ଛାଡ଼ି ଦେଇଛେଁ। ତାପରେ ଦେଖୁନ୍, ଭଲସେ ତେଲ୍ ଗରମ ହେଇଗଲାନ, ସେନେ ଦେଇଛେଁ ମୁଇଁ ସୁର୍ଷୋ, ତାପରେ ପକେଇ ଦେଇଛେଁ ପିଆଜ୍, ଆଉ ପିଆଜ୍‌କେ ଭଲସେ ଭାଜିଛେଁ। ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜିଛେଁ ପିଆଜ୍‌କେ। 2ରୁ 4 ମିନିଟ୍ ଭାଜିଛେଁ। ଦେଖୁନ୍, ଆମର୍ ପିଆଜ୍ ହେଇଗଲା। ତାପରେ ମସଲା ଦେଇଛେଁ, ବଟା ମସଲା। ତାପରେ ଫିର୍ ଭଲସେ ଭାଜିଛେଁ। ତାପରେ ସେନେ ଦେଇ ଦେଇଛେଁ ମୁଇଁ ହଲ୍ଦି। ଆଉ ଫେର୍ ଟିକେ ଭାଜିଛେଁ। ତାପରେ ଦେଇ ଦେଇଛେଁ ନୁନ୍। ଫେର୍ ମିକ୍ସ କରିକିରି ଭାଜିଛେଁ। ତାପରେ ଦେଇଛେଁ ଗରମ ମସଲା। ତାପରେ ଦେଇଛେଁ ଚିକେନ୍ ମସଲା। ତାପରେ ଜୟଗୁରୁ ମସଲା ଆଉ ଟିକେ ବାଗି ମିର୍ଚା ଗୁଣ୍ଡ ଦେଇକିରି ଫେର୍ ବାରେ ଭାଜିଛେଁ। ମସଲାକେ ଯେତେ ଭଲ୍ କରି ଭାଜିବେ ନା, ସେତେ ଭଲ୍ ହେସି। ତ ଯେନ୍‌ମାନେ ଆମର୍ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ସେମାନେ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଭିଡ଼ିଓରେ ଯେନ୍‌ଟା ଭୁଲ୍ ଭାଲ୍ ହଉଛେ, ସେଟା କମେଣ୍ଟ କରିକିରି ଜଣାବେ। ନେକ୍ସଟ ଟାଇମ୍ ଆମେ ସେଟାକେ ସୁଧରାବାର୍ ଲାଗି ଚେଷ୍ଟା କରମୁ। ଆଉ ନୂଆ କରି ଆମେ ଭଏସ୍ ଦଉଛୁଁ, ତ ଯଦି ଭୁଲ୍ ହେଇଥିବା ବେଲେ, ଯଦି ସେଟା ଭୁଲ୍ ହଉଥିବା, ଆମର୍ ଭଏସ୍ ଦେବାର୍‌ନେ କିଛି ଯଦି ଭୁଲ୍ ହଉଥିବା ବେଲେ, ସେଟାକେ କମେଣ୍ଟ କରିକରି କହେବେ, ତ ସେଟାକେ ବି ଆମେ ସୁଧରାମୁ। ଦେଖୁନ୍, ମସଲା ବି ହେଇ ହେଇ ଆସ୍ଲାନ। ମସଲା ପୁରା ଭଲସେ କଷି ହେଇଗଲାନ। ଦେଖୁନ୍, ତେଲ୍ ବି ସାଇଡ଼୍ ସାଇଡ଼୍ ବାହାରି ଆସ୍ଲାନ। ମସଲା ଭଲସେ କଷି ହେଲା ବୋଲି କେନ୍ତା କରି ଜାନ୍ବେ? ଯେତେବେଲେ ତେଲ୍ ମାନେ ଛାଡ଼ି ଛାଡ଼ି ଆସ୍ବା, ତରେ ତରେ ବାହାରି ଆସ୍ବା, ସେତେବେଲେ ଜାନ୍ବେ ଯେ ମସଲା କଷି ହେଲାନ ବୋଲିକିନା। ତ ଆର୍ 2-4 ମିନିଟ୍ ଫେର୍ କଷିଛେଁ। ତାପରେ ମୁଇଁ ଧୁଇ ଧୁଆ କରି ରଖିଥିଲି ଚିକେନ୍‌କେ, ସେନେ ଦେଇ ଦେଇଛେଁ। ଆଉ ଚିକେନ୍ ସାଙ୍ଗେ ଫେର୍‌କେ କଷିଛେଁ। ଦେଖୁନ୍, ଚିକେନ୍‌ର ପାଏନ୍ ଟିକେ ଟିକେ ବାହାରଲାନ। ଚିକେନ୍‌ର ପାଏନ୍ ପୁରା ମରବାର୍ ତକ୍ ଭାଜ୍‌ବେ, ବେଲେ କଷବେ। ସାଙ୍ଗେ ସାଙ୍ଗ୍ ପାଏନ୍ ନାଇଁ ଦେବେ, ପୁରା ଚିକେନ୍‌କେ ପାଏନ୍ ମରବାର୍ ତକ୍ କଷବେ। ଦେଖୁନ୍, ତାପରେ ମୁଇଁ ଢାପି ଢାପି କରି କଷମି। ଦେଖୁନ୍, ପାଏନ୍ ମରି ଆସ୍ଲାନ। ଫେର୍ ପାରେ ଢାପଲି। 2-4 ମିନିଟ୍ ଢାପୁଛେଁ, ତାପରେ କାଢ଼ି ଦଉଛେଁ ଆଉ କଷୁଛେଁ ଫେର୍। ଚିକେନ୍‌ରୁ ବି ତେଲ୍ ବାହାରି ଆସ୍ଲାନ। ତ ଯଦି ଆମର୍ କୁକିଂ ଚ୍ୟାନେଲ୍‌ର ଭିଡ଼ିଓମାନେ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତ କମେଣ୍ଟରେ ସିଓର କରିବେ। ଦେଖୁନ୍, ତେଲ୍ ଛାଡ଼ଲାନ ଚିକେନ୍‌ରେ। ଦେଖୁନ୍, ଭଲସେ କଷି ବି ହେଇଗଲାନ। ତ ମୁଇଁ ଚିକେନ୍ କଷା ନି କରେ, ଟିକେ ଟିକେ ପାଏନ୍ ଦେମି, ଟିକେ ଝୋଲ୍ ଝୋଲ୍ କର୍ମି। ଦେଖୁନ୍, କଷୁଥିବେ ନ, ନାହେଲେ ଲଟ୍କି ଯାସି ତଲେ। ତ ଚିକେନ୍ ପୁରା ଭଲସେ କଷି ହେଇଗଲା ପରେ ଫେର୍ ପାଏନ୍ ଦେଇଛେଁ, ଗରମ୍ ପାଏନ୍ ଦେବି। ଥଣ୍ଡା ପାଏନ୍ ଦେଇଦେଲେ କାଣା ହେସି ନା, ଟେଷ୍ଟଟା ବଦଲି ଯାସି, ତ ହେଥିର୍ଲାଗି ଗରମ୍ ପାଏନ୍ ଏକା ଦେବେ। ଦେଖୁନ୍, ମୁଇଁ ବେଶୀ ଝୋଲ୍ କି ବେଶୀ ସୁଖା ବି ନାଇଁ କରି, ମିଡ଼ିୟମ୍ କରିଛେଁ। ତ ପାଏନ୍ ଦେଲା ପରେ ଫୁଟିଗଲା। ଏକ୍ଚୁଆଲି ଭିଡ଼ିଓଟା କାଲିରର୍ ଭିଡ଼ିଓ ଏ, ବାକି ଭଏସ୍ ଦେଇ ନାଇଁ ପାରଲି, ତ ହେଥିର୍ଲାଗି ନାଇଁ ଛାଡ଼ିନ। ତ ଆଜି ଗୁରୁବାର୍ ହେଲେ ବି ଛାଡ଼ିଦେସି କହେଲି, ଆଉ ଛାଡ଼ି ଦଉଛେଁ। ତ ଆଉ ଥରେ କହୁଛେଁ, ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବେ।